ଏନ୍ତା ଅଛେ କ୍ୱାଲିଟି, ପ୍ରିମିୟମ୍ ଗାଡ଼ି ଏ। ଆଉ ମେନ୍ ତ ଭାଇ ଅଡ଼ିର ବ୍ରାଣ୍ଡ ଦେଖି ପାରୁଥିବ, ଅଡ଼ି ଚଲାବାଟା ଭାଇ ଆସାନ ନାଇସେ। ଏନ୍ତା ଏନ୍ତା ଗାଡ଼ି ଚଲାବାର୍ ଲାଗି ମିଲୁଛେ ମତେ ଭାଇ ମୁମ୍ବାଇରେ। ମୁମ୍ବାଇରେ ମୁଇଁ ଡ୍ରାଇଭିଂ ଜବ୍ କରସି, ଯେନ୍ ମାନେ ନାଇଁ ଜାନିଥିବେ ଆପଣମାନକେ କହିଦେବାର୍ ଲାଗି ଚାହିଁବି। ଜୁହାର, ଜୟ ମା ସମଲେଇ। ସ୍ୱାଗତ ଜଣାଉଛେ ମୋର୍ ସେକେଣ୍ଡ ବ୍ଲଗ୍ ଭିଡ଼ିଓରେ। ଯେତେ ଲୋକମାନେ ନାଇଁ ଜାନିଥିବେ ମତେ, ସେମାନକେ କହିଦେବାର୍ ଲାଗି ଚାହିଁବି କି ଭାଇ ମୁଇଁ ଗୁଟେ ନୂଆ ୟୁଟ୍ୟୁବର ଏ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲିଛେଁ HKL, ଯେନ୍ଟା କି ଦୁଇ ତିନିଟା ସବସ୍କ୍ରାଇବର ଅଛନ୍, ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ର ନାଁ ହଉଛେ ଭାଇରାଲ୍ ସମ୍ବଲପୁରୀ ବ୍ଲଗ୍। ତ ଭାଇ ମୁଇଁ ବେଶୀ ସାରା ଇତି ବ୍ଲଗ୍ ଭିଡ଼ିଓ ବନେଇ ବନେଇ ଛାଡ଼ବି, ଆଉ ଆପଣମାନକେ ଦେଖାବାର୍ ଲାଗି କୋସିସ୍ କରବି। ଆଶା ରଖିଛେଁ ଭାଇ ଆପଣମାନକେ ଭଲ୍ ଲାଗ୍ବା। ଆଉ ଫିଲହାଲ ମୁଇଁ ରହେସିଁ ଭାଇ ବମ୍ବେରେ, ଆଉ ବମ୍ବେର ଲାଇଫଷ୍ଟାଇଲ୍ ବାରେ ଏକା ମୁଇଁ ଭିଡ଼ିଓ ବନେଇ ବନେଇ ଛାଡ଼ବି। ଯଦି ଆପଣମାନକେ ଇଣ୍ଟରେଷ୍ଟ ଅଛନ୍ ଆପଣମାନେ, ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ରଖବେ। ବହୁତ ହି ଭଲ୍ ଭଲ୍ ଭିଡ଼ିଓ ମାନେ ଆନବାର୍ ଲାଗି ଚାହିଁବି ମୁଇଁ, ଆଉ ନିଶ୍ଚୟ ଆନବି ଭାଇ। ତ ସେଥିର୍ ଲାଗି ସବସ୍କ୍ରାଇବ୍ କରି କରି ରଖନ୍ ମୋର୍ ଚ୍ୟାନେଲ୍କେ। ଆଉ ଇନଷ୍ଟା ଆଇଡି ବି ଅଛେ, ଯେନ୍ଟା କି ଭାଇରାଲ୍ ସମ୍ବଲପୁରୀ ବ୍ଲଗ୍ ନାଁରେ ଏକା ଅଛେ। ତ ସେନ ବି ଯାଇକରି ଫଲୋ କରିପାରବେ ଆପଣମାନେ, ହେନ୍ତା କିଛି ନାଇସେ। ତ ଫିଲହାଲ ଆଜି ଅଛେ ସୁପର ସଣ୍ଡେ, ସଣ୍ଡେରେ ମୁଇଁ ଡ୍ୟୁଟି ଆସିଛେଁ। ଆଉ ଭାଇ ଆଜି ମତେ ମିଲିଛେ ଅଡ଼ି କାର୍ ଚଲାବାର୍ ଲାଗି। ତ ସାମ୍ନାରେ ଆପଣମାନେ ଦେଖିପାରୁଥିବେ, ଅଡ଼ିର କାର୍ ଚଲାଉଛେଁ ଆଜି। ତ ବହୁତ ପ୍ରିମିୟମ୍ କାର୍ ମାନେ ଚଲାସି ଭାଇ ମୁଇଁ ବମ୍ବେରେ। ଗୋଟେ କାର୍ ନିସେ, ଯେତେ ସାରା ବ୍ରାଣ୍ଡ ଅଛେ, ସବୁ ବ୍ରାଣ୍ଡର କାର୍ ଚଲେଇ ସାରଲିନ ମୁଇଁ। ଫର୍ଚୁନର ବି ଚଲେଇଛେଁ। ତ ଆପଣମାନେ ଯଦି ସବସ୍କ୍ରାଇବ୍ କରି ରଖବେ, ତ ମୁଇଁ ସବୁ ଭିଡ଼ିଓ ଛାଡ଼ବି, ଏନ୍ତା ବ୍ଲଗ୍ ଭିଡ଼ିଓ ବନା ବନା କରି, ଆଉ ଆପଣମାନକେ ନିଶ୍ଚୟ ଦେଖାବି। ତ ଆଜି କମ୍ପ୍ଲିଟ୍ ଭାବିଛେଁ ଭାଇ କି ଅଡ଼ି କାର୍, ଯେନ୍ କାର୍ ଚଲଉଛେଁ, ଏଇ କାର୍ ବିଷୟରେ ଆପଣମାନକେ ଦେଖାବି। ଆପଣମାନେ ଲାଷ୍ଟ ତକ୍ ଭିଡ଼ିଓ ଜରୁର ଦେଖନ୍। କେକା ଯେ କି ଇଟା ମୁଇଁ ଯାଉଛେଁ, ଭଲ୍ ଜାଗା ଗୁଟେକେ ପାର୍କ କରବି ଆଉ ସେନ ଫୁଲ୍ ଭିଡ଼ିଓ ବନେଇବି, ଯେନ୍ଟା କି ବାହାରେ ବି ଦେଖାବାର୍ ଲାଗି କୋସିସ୍ କରବି ଆପଣମାନକେ। ତ ଚାଲନ୍ ଜଲଦି ଯିମା, ଯେନ୍ଟା କି ବେସମେଣ୍ଟ 3କେ ଯିବାର ଅଛେ, ମୋକେ ତଲକେ ଯିବାର ଅଛେ। ବିଲ୍ଡିଂ ଇଟା ହଉଛେ, ମୁଇଁ ଯେନ୍ ବିଲ୍ଡିଂରେ କାମ କରସି, ସେ ବିଲ୍ଡିଂ ହଉଛେ ଟାଇମ୍ ସ୍କୋୟାର ବିଲ୍ଡିଂ। ଆଉ ମୁଇଁ ବେସମେଣ୍ଟକେ ଯାଉଛେଁ ଏଇସନ୍। ବେସମେଣ୍ଟକେ ଯାଇକରି ଆପଣମାନକେ ଫୁଲ୍ ଦେଖାବି ଭାଇ, ଅଡ଼ି କାର୍ କେନ୍ତା ରହେସି, ବାହାରରୁ କେନ୍ତା ଦିଶସି, ତାପରେ ଭିତରେ କେନ୍ତା ଫିଚର୍ସ କେନ୍ତା ଅଛେ, ସବୁ କିଛି ଦେଖବାର୍ ଲାଗି ମିଲବା। ଆପଣମାନେ ଲାଷ୍ଟ ତକ୍ ଭିଡ଼ିଓ ଜରୁର ଦେଖନ୍। ତ ଚାଲ ଆଗକେ ଆଗକେ ବଢ଼ମା। ଭାଇ, ବହୁତ ବଢ଼ିଆ ଲାଗ୍ସି କାର୍ ମାନେ ଚଲାବାର୍ ଲାଗି ମତେ। ମୋର୍ ଗୁଟେ ଡ୍ରିମ୍ ଥିଲା ଭାଇ, ଡ୍ରାଇଭିଂ କରବାର୍, ଗୁଟେ ଗାଡ଼ି ଚଲାବାର୍ ଗୁଟେ ସପନା ଥିସି ଭାଇ। ତ ସେ ସପନାକେ ମୁଇଁ ପୁରା କଲି ଗାଁରେ, ଆଉ ସିଧା ପଲେଇ ଆସଲି ବମ୍ବେକେ। ଆଉ ବମ୍ବେରେ ପୁରା VIP car ମାନେ ଚଲଉଛେଁ ଭାଇ। ବହୁତ କିଛି କାର୍ ମାନେ ଅଛେ। ଯେତେବେଲେ ଆପଣମାନେ ସବସ୍କ୍ରାଇବ୍ ନାଇଁ କରବେ ଯେତେବେଲେ ତକ୍, ସେତେବେଲେ ତକ୍ ଆପଣମାନେ ଜାନି ନାଇଁ ପାରନ୍ ମୁଇଁ କେନ୍ କେନ୍ ଗାଡ଼ି ଚଲାସିଁ ଯେ। ତ ଚାଲ, ତମକେ ବାହାରରୁ ଦେଖଉଛେଁ କେନ୍ତା ଅଛେ କାର୍। ଫିଲହାଲ ମୁଇଁ ଭଟାକେ ଆସଲି, ଆଉ ଭଟାରୁ ଦେଖୁଛ ଅଡ଼ି ବ୍ରାଣ୍ଡ ପହଲା ଦେଖାହେସି, DDର ନମ୍ବର ପ୍ଲେଟ୍ ଅଛେ, ଆଉ ସାଇଡ୍ରେ କିଛି ଏନ୍ତା ଅଛେ ଭାଇ। ଆଉ ଦେଖ, ତାର ପଛ ବାଟ ଏନ୍ତି ସିଷ୍ଟମ୍ ଅଛେ, ବଢ଼ିଆ। ଆଉ ସାଇଡ୍ରେ କିଛି ଏନ୍ତା ଦେଖବାର୍ ଲାଗି ମିଲୁଛେ। ଆଉ ବ୍ରାଣ୍ଡ ଗାଡ଼ି ଭାଇ ଅଡ଼ି, ଜାନିଛ ତ ଆପଣମାନେ। ଡୋର୍ କିଛି ଏନ୍ତା ଅଛେ। ଆଉ ଇଣ୍ଟେରିୟର ଦେଖ ଭାଇ, ପହଲା ତ ଲାଇଟ୍ ଜଲା ଦେମି। ଏକ ସେକେଣ୍ଡ, ଦେଖ, ଅଟୋମେଟିକ୍ ଡିସପ୍ଲେ ଅନ୍ ହେଇଗଲା। ଡିସପ୍ଲେ ଭିତର ପଲେଇ ଯାସି, ଆଉ ଗାଡ଼ି ଅନ୍ ହେଇଗଲେ ଭଟା ପଲେଇ ଆସି। କିଛି ଏନ୍ତା ଅଛେ ଭାଇ। ଗିୟର ସିଷ୍ଟମ୍ ଦେଖ, ଫୁଲି ଅଟୋମେଟିକ୍ ଅଛେ। ଆଉ କିଛି ଏନ୍ତା ଅଛେ, ହ୍ୟାଣ୍ଡ ବ୍ରେକ୍ ବି ଭାଇ ଇଲେକ୍ଟ୍ରୋନିକ୍ ଅଛେ। ଦେଖ, ଏଟା ଯଦି ମୁଇଁ ବ୍ରେକ୍କେ ମାଡ଼ି କରି ଯଦି ତଲ୍ କରବି, ଦେଖ, ଏଟା ହ୍ୟାଣ୍ଡ ବ୍ରେକ୍, ଏବେ ହ୍ୟାଣ୍ଡ ବ୍ରେକ୍ ପଡ଼ିଗଲା। ଆଉ ଭିତରେ ଲକ୍ସରୀ ଦେଖ, ଏତେ କମ୍ଫର୍ଟ ନା ଭାଇ। ଏଟା ସିଟ୍ ମାନେ ଯେନ୍ଟା ଅଛେ, ଲେଦର ଅଛେ, ଇନି ଯେନ୍ ସିଟ୍ର ଲେଦର ୟୁଜ୍ କରାହେଇଛେ, କାଫି ଖତରାଟେ। ଆଉ ଭିତରେ କିଛି ଏନ୍ତା ଅଛେ, ଲାଇଟ୍ ନାଇଁ ଜଲବାର ଭାଇ, ଟିକେ ନଜର ନାଇଁ ପଡ଼ବାର୍। ଆଉ ଏଇଟା ଅଛେ ଭାଇ ସନରୁଫ, ସନରୁଫ ବି ଛୋଟିଆ ସନରୁଫ ଗୋଟେ ଅଛେ। ଆଉ କିଛି ଡୋର୍ ଏନ୍ତା ଅଛେ, କ୍ୱାଲିଟି ପ୍ରିମିୟମ୍ ଗାଡ଼ି ଏ। ଆଉ ମେନ୍ ତ ଭାଇ ଅଡ଼ିର ବ୍ରାଣ୍ଡ ଦେଖି ପାରୁଥିବ, ଅଡ଼ି ଚଲାବାଟା ଭାଇ ଆସାନ ନାଇସେ। ଇଂଲିଶ ଲଗାଇଛେ ଭାଇ। ଆଉ ଏଇଟା ଅଛେ AC vent ମାନେ, କାଫି ଖତରା ଗାଡ଼ି ଏ। ଏନ୍ତା ଏନ୍ତା ଗାଡ଼ି ଚଲାବାର୍ ଲାଗି ମିଲୁଛେ ମତେ ଭାଇ ମୁମ୍ବାଇରେ। ମୁମ୍ବାଇରେ ମୁଇଁ ଡ୍ରାଇଭିଂ ଜବ୍ କରସି, ଯେନ୍ ମାନେ ନାଇଁ ଜାନିଥିବେ ଆପଣମାନକେ କହିଦେବାର୍ ଲାଗି ଚାହିଁବି। ଆଉ କିଛି ଏନ୍ତା ଅଛେ, ମୁଇଁ ଷ୍ଟାର୍ଟ କରିକି ଦେଖୁଛେ ଆପଣଙ୍କୁ। ଷ୍ଟାର୍ଟ ହେଇଗଲା, ଦେଖ ରେଭ୍ କେନ୍ତା ମାରୁଛେ। ଦେଖ, କିଛି ଏନ୍ତା ଏନ୍ତା ଅଛେ ଭାଇ ଅଡ଼ି କାର ଖୁବସୁରତି। ଠିକ୍ ଅଛେ, ଦେଖ, ଭିତରେ ସମିଗଲା ଡିସପ୍ଲେ। ଆଉ ଏଇଟା ଅଛେ ଚାବି, ଚାବିରେ ବି ଅଡ଼ିର ଲୋଗୋ ଅଛେ। ଠିକ୍ ଅଛେ, ଆସ ବାହାରେ ଟିକେ ଦେଖେଇଦେମି କେନ୍ତା କେନ୍ତା ଅଛେ। ଦେଖ ଟାୟାର ମାନେ। ତ ଠିକ୍ ଅଛେ ଭାଇ, ଆଜିର୍ ଲାଗି ଏତ୍କି ଏକା। ଚାଲ ଆମେ ଉପରକେ ଯିମା, ସିଆଡ଼େ ଅଛେ ଉପର ରାସ୍ତା।